ହେ କି ପ୍ରାଣନାଥ ଈଶ୍ୱର। ହେ କି ପାର୍ବତୀ ସଖୀ। ତୁମେ କାହିଁକି ମତେ ଏ ସଭାକୁ ଡାକିଛ? ପାର୍ବତୀ, ତମକୁ ଆଜି ଗୁଟେ ଭଲ୍ କଥାଟେ କହେବାର୍ ଲାଗି ଡାକିଛେଁ ପାର୍ବତୀ। ଶୁନିକରି ବହୁତ ଖୁସି ହେଇଯିବ। ବା, ଭଲ୍ କଥା ବେଲେ କାଣା ଗା? ହଁ, ଭଲ୍ କଥାଟେ କହେମି। ସତେ? ହଁ। ନା, କାଲେ ନି ଯୁଗେନି ଭଲ୍ କଥା। କେତେ ଔଷଧ ହେଇଯିବ ପାର୍ବତୀ। ମୁଇଁ କେତେ ଔଷଧ ହଉଛେ? ହଁ। ସତେ ଗୋ? ମୁଇଁ ଜାନୁଥିଲି। ଭଲ୍ କଥା ନା? ହଁ, ହଁ। ଶୁଣ ତ। କୁହ। ଆର୍ ଘରେ ଥିମା କେନ୍ତା ନି କହିଲ? ନା, ନା, ନା। ଇଟା ଘରର କଥା ନୁହେଁ ସେ ପାର୍ବତୀ, ତୁମର ଆମର କଥାଟେ। ହେନ୍ତା? ହେନ୍ତା? ଘରେ ଛୁଆମାନେ ଅଛନ୍। ସତେ? ହଁ, ହଁ। ହଏ। ଆଗୋ କିମ୍ପାଇଁ ଡାକିଲ ପ୍ରାଣପତି, କିମ୍ପାଇଁ ଡାକିଲ ପ୍ରାଣପତି, ନାଥ ମୋର ପତି ଈଶ୍ୱର। ପ୍ରାଣନାଥ। କୁହ। ଅଲି କରୁଛନ୍ତି ତୁମର ବେନି। କିଏ? ସେ ଛୁଆମାନେ? ହଁ, ତୁମେ ଆସିଥିବ, କାନ୍ଦିଥିବେ। ହଁ। ହଁ, ହଁ। ହେନ୍ତା ତ। ହଏ। ଅଲି କରୁଛନ୍ତି ତୁମର ବେନି, ମୋର ଅଲି କରୁଛନ୍ତି ତୁମର ବେନି, ନାଥ ମୋର ବେନି କୁମର। ହେ କି ପ୍ରାଣନାଥ। ହେ କି ପାର୍ବତୀ ସଖୀ। ଯେନ୍ତା ଘରୁ ବାହାରଲି, ହଁ, ହଁ। କାର୍ତ୍ତିକ ଗଣେଶ୍ୱର, ମା ତୁମେ କେହିଁ ଯାଉଛ ବୋଇଲେ, ହଁ, ହଁ। ବାପା ଡାକୁଛନ୍ ବୋଇଲେ ଯେ ଆମେ ବି ଯିମୁ। ଓ, ସାଙ୍ଗେ ଆସୁଥିଲେ? ହଁ। ହଁ, ନାଇଁ ତ ଆସି, ସେମାନେ କୈଳାସ କନ୍ଦରେ ଅଛନ୍। ହେନ୍ତା ବୋଇଲେ ଗୋ, ମା ଗୋ, ସେ ପେଟୁନିଆ କେତେ କାନ୍ଦୁଛନ୍। ହଁ, ହଁ, ତମକୁ କାନ୍ଦୁଛନ୍। ସତେ ଗୋ? ନାଇଁ କାନ୍ଦନ୍। ଏ ମା କାର୍ତ୍ତିକ ଯେ ଗଣେଶ୍ୱର ମା କ୍ଷଣେ ନୁହନ୍ତି ଅନ୍ତର। ହେ କି ପ୍ରାଣନାଥ। ପାର୍ବତୀ ସଖୀ। ଆଗୋ ମାମା ବୋଲି କାନ୍ଦି ରୋଷେ ହୁଅନ୍ତି। ଓହୋ, ମା ମା ବୋଲିକରି ତମର ଗୁଡ଼େ ଏନ୍ତେ ଗୁଡ଼େଇ ହଉଛନ୍ ନ। ବାବୁରେ ବୋଲ, ବୋଇଲେ କେତେବେଲେ ସେ ଛୁଆ, ବୋଇଲେ ପାର୍ବତୀକେ ଯେତେବେଲେ ଡାକବ ଟିକେ, ଖାଲି ସେ ଛୁଆ ମାନଙ୍କର ଆଡ଼େ ଖାଲି ଅରଉଛନ୍। ହଁ, ହଁ, ଛୁଆ ମାନଙ୍କର ଆଡ଼େ ନିନ୍ଦା ହେସି। ଯେ, ମୁଇଁ ଠେଙ୍ଗ ଠୁଙ୍ଗା ଥିଲି, ନି ଯାଉଥିଲି କେଁ ଗୋ? ଠିକ୍ କହୁଛ, ଠିକ୍ କହୁଛ। ନା ଗୋ। ଶୁନ ପାର୍ବତୀ। ଶୁନ ତ, ଆମର ଘରେ କିଏ ଅଛି? ମୁଇଁ ଯଦି ଘରୁ ବାହାରି ଆମି, ମୋର ଛୁଆମାନେ ହେମାନେ ଭୋକ ଶୋଇଦେବେ। ଶୁନ ତ, ଛୁଆମାନେ ମୋର କିଛୁ ନାଇଁ ହୋ। ଇଟା ତୁମର ବାହାନା ପାର୍ବତୀ, ତୁମର ଇଟା ବାହାନା ଏ। ହଁ ଗୋ। ହଁ। ସେ କାର୍ତ୍ତିକ ଯେ ମୟୂର ବାହନ ଚଢ଼ଲା ବେଲେ ବୁଲଲା, ସେ ପେଟୁ ଘରେ ଅଛେ, ମୂଷା ଭାର ଭାର କିନ୍ଦରୁଛେ, ହେ ଯା ଭୁକା ଲୁଟା। ପାର୍ବତୀ, ଇଟା ତୁମର ଛଳନା ଏ। ଜାନଲ କି ନି, ମୋର ଛୁଆମାନେ କିଛୁ ନାଇଁ ହୋ। ହଁ। ଯେ ଜନ୍ମ କରସି ସେ ଜାନସି। ଜହ ଚାଖି ନାଇଁ ହୋ। ଆଗୋ ମାମା ବୋଲି କାନ୍ଦି ରୋଷେ ହୁଅନ୍ତି, ମୋର ମାମା ବୋଲି କାନ୍ଦି ରୋଷେ ହୁଅନ୍ତି, ଓହୋ। ନାଥ ମୋର ହୁଅନ୍ତି ଗୋଡ଼ର। ହେ କି ପ୍ରାଣନାଥ। ପାର୍ବତୀ ସଖୀ। ଛୁଆମାନଙ୍କର କଥା କହିଲେ ତୁମର ରାଗଟା ଉଠି ଆସି ନା? ହଁ, ହଁ। ଏ ମା ନନ୍ଦୀ ଯେ ଭ୍ରୂକୁଟି ଦୁଇ ମା ଦ୍ୱାର ଦେଇଛି ଯୋଗାଇ। ଆଗୋ ଉଜାଡ଼ି ଦେବେ ଦାନବେ କୈଳାସ। କିଏ ସେଇ ଦାନବ ମାନେ? ପାର୍ବତୀ, ମୋର ନାଁ ଶୁନଲେ ଦାନବ ମାନେ କମ୍ପି ଉଠସନ୍ ପାର୍ବତୀ। ଆର୍ ମୋର କୈଳାସ କନ୍ଦକେ ଦାନବ ମାନେ ଉଜାଡ଼ି ଦେବେ ବୋଲୁଛ? ଆଚ୍ଛା। କିଛୁ ନାଇଁ କରିପାରନ୍ ପାର୍ବତୀ, ମୋର ଥିବାର ଯାଏ। ବୁଝିଲ? ଆଗୋ ଉଜାଡ଼ି ଦେବେ ଦାନବେ କୈଳାସ। କିଛୁ ନାଇଁ ହଏ। ମୋର ଉଜାଡ଼ି ଦେବେ ଦାନବେ କୈଳାସ, ନାଥ ମୋର କୈଳାସପୁର। ସଦାବେଳେ ମତେ ସାଙ୍ଗେ ସାଙ୍ଗେ ନେସ ଯେ? ଏ ବୁଆ, ମୋର୍ ସାଙ୍ଗେ ଯଦି ନାଇଁ ରହେବ ବୋଲେ, ଆର୍ କାଣା ଦୁସରା ଲୋକର୍ ସାଙ୍ଗେ ରହେବ କେଁ? ହଏ, ଯେହେତେ ଯାଉଥିସନ। କେନ୍ କେ ଯେହେତେ? ଶୁନ ତ ପାର୍ବତୀ, ଆମର୍ ସବୁବେଲେ ତ ଆମର୍ ଦିଗ୍ଭ୍ରମଣ ଅଛେ। ଆମର୍ ଗୁଟେ ଠାନେ ଆମର୍ ରହେବାର ଅଛେ କେଁ? ତୁମେ ତ ଜାନିଛ ମତେ। ଖାଲି ଭ୍ରମଣ କରମ ନ। ମୁଇଁ ଭୁଲା ବାବା। ଏ ମା, ଏଣେ ତେଣେ ଭ୍ରମିବାର ମା ଧର୍ମ ନୁହେଁ ନାରୀଙ୍କର। ଓହୋ! ନାଇଁ, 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 ନାଇଁ। ଖାଲି ଘର ଭିତରେ ବୁଡ଼ି ବୁଡ଼ି ହେଇଥିବ ନାଇଁ କେଁ? ଓ, ଆଗୋ, ହେଟା ଟେଙ୍ଗାଲନ କଥା ଗୋ। ନାଇଁ ଗୋ। ଯେ ଶୁନ ତ। ହେଟା ଗୁପଚୁପ ଖାଇବ ନାଇଁ ଗୋ, ହେନ୍ତା ଯାସ। ଓହୋ, ନାଇଁ, ଘର ଭିତରେ ବୁଡ଼ି ବୁଡ଼ି ହେଇଥିବ। ନାଇଁ। ହଁ। ଆମେ ନାରୀ ଗୋ। ଆରେ, ମୋର୍ ସାଙ୍ଗେ ସବୁବେଲେ ଥିବ। ଆମେ ପରେ ନାରୀ। ହଁ, ଯେ କାଁ ହେଲା? ନାରୀ ମାନେ। ହଁ। ଦେଖାଇ ହେବା ଲାଗି ଯିମୁ। ହଁ। ଏଣେ ତେଣେ ଭ୍ରମିବାର ମା ଧର୍ମ ନୁହେଁ ନାରୀଙ୍କର। ଆଗୋ ଗଇସ ଫୁଲରେ ଅଛି ଖଞ୍ଜା, ମୋର୍ ଗଇସ ଫୁଲରେ ଅଛି ଖଞ୍ଜା, ନାଥ ମୋର ତଥି ଉପରେ। ହେ କି ପ୍ରାଣନାଥ। ପାର୍ବତୀ ସଖୀ। ଆର୍ ଗୁଟେ କଥା ଗୋ। କୁହ। ତୁମର ସାଙ୍ଗେ ଯିବାର୍ ଲାଗି ମତେ ଲାଜ ଲାଗ୍ସି ଗୋ। ଏ ବୁଆ, ମୋର୍ ସାଙ୍ଗେ ଯିବାର୍ ଲାଗି ତମକୁ ଲାଜ ଲାଗୁଛେ? କାଁ ହେଲା ଯେ? ଦେଖ ତ। ଶୁନ ତ, ପଆଡ଼େ ବସିଥିବୁ ଗୋ, ଲକ୍ଷୀ କାସନ ଗୋ। ହଁ। କାହାକେ? ମା ଗୋ। ମତେ? ହଁ। ଆରେ ମୋର ଭକ୍ତ ମାନେ ଦେଖୁଛ, ହଜାର ହଜାର ମୋର ଭକ୍ତ ଅଛନ୍। ଯେ? ମତେ ଖିକାବେ? ସାପ କୁର୍ଦୁ ବୁହିଛେ। ଏଇଟା ତମେ ଏଇଟା ବାହାନା କରୁଛ। ପିନ୍ଧିଛେ, ଜଟିଆ ମୁଡ଼ା। ଆଇ ମିଣି ମିଣି କରୁଥିବା ଗଞ୍ଜେଇ ପିଇଥିବେ। ପାର୍ବତୀ, ମୋର ତ ସେଟା ଗୋଟେ ସ୍ୱଭାବ। ହଁ। ହଁ, ହଁ। ଲାଜ ହଉଛ। ଲାଜ ତ ହଉଥିଲ, କାଁ ହେଲା ଯେ ଆସୁଥିଲ? ଲାଜ ହଉଥିଲ ତ କାଁ ହେଲା ମତେ ବିହା ହଉଥିଲ? ଆଗୋ, ମୋର୍ ବୁଆଏ କହୁଥିଲି, ଆଗୋ ବାପା ନି ଦିଅ ଗୋ, ଗଞ୍ଜୁଆଟା ଗୋ, ମଶାନ ବାଇ ତ ଅହ ଅଛେ ନ ବୋଲିକି, ମୋର୍ ବାପା କାଁ ହେବା, ଯା। ନାଇଁ, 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 ନାଇଁ। ଶୁନ ତ, ନାଇଁ, ତମର ଘରକେ ଗଲି ଆର୍ ମୁଇଁ ଘିଚତେ ଲାଗଲି ବଲୁଟି। ମୁଇଁ ହେଲା ଉଦିଲେ ଆଇଛେ। ହଁ। ଆଇଛେ କେଁ କହ? ବାହାନା କଥା କହନି ଏକା, ଦେଖ ପାର୍ବତୀ। ଏ ମା କହ, ଏଇ ସତ ସାହୁ ମା ଡାକିବ ନାଇଁ ଠିଆ। ବାଧ୍ୟ ଡାକିବୁ। ଏ ମା ସ୍ୱଭାବ ନ ଦିଶିବ କୈଳାସ। ଓହୋ। ନାଇଁ, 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 ତମେ କୈଳାସ କନ୍ଦରେ ଥିଲେ ସୁନ୍ଦର ଦିଶବା। ଆରେ ମୋର ସୁନ୍ଦର କରବାର ନାଇଁ ନ ମୋର କୈଳାସକେ, ମୋର ଭକ୍ତ ମାନକୁ ମୁଇଁ ଦେଖବାର ଅଛେ ମୋର। ତୁମେ କାନ କହୁଛ ଗୋ? ହଁ। ଏ ମା ସ୍ୱଭାବ ନ ଦିଶିବ କୈଳାସ, ମୋର ସ୍ୱଭାବ ନ ଦିଶିବ କୈଳାସ, ନାଥ ମୋର କୈଳାସ। ହେ କି ପ୍ରାଣନାଥ। ପାର୍ବତୀ ସଖୀ। ଉମା ପଚାରନ୍ତି ସୋଲି ଆଜ୍ଞା ପ୍ରମାଣେ ଅଇଲି। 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 କି ଆଜ୍ଞା ହେଉଛି କହ, କହିଲେ ଯାଉ ସନ୍ଦେହ। କି ଆଜ୍ଞା ହେଉଛି କହ, କହିଲେ ଯାଉ ସନ୍ଦେହ। ଶୀଘ୍ରେ ଯିବି ଚଲି ହୋ, ଶୀଘ୍ରେ ଯିବି ଚଲି। କି ଆଜ୍ଞା ହେଉଛି କହ, ସୋଲଧାରୀ ହୋ, ଶୀଘ୍ରେ ଯିବି ଚଲି। ପାର୍ବତୀ ସଖୀ। ହଁ। ତୁମେ ଜାନି ନାଇଁ ପାରଲ? ନାଇଁ ଜାନି ପାରଲି ମୁଇଁ। ବୋଇଲେ କହିଲେ ଯାଇକରି ଜାନବ। କହ। ଶିବ ବୋଲନ୍ତି ଗୋ ଶିବା, ଝାମୁ ଯାତ୍ରା ଭିଆଇବା। ସଂସାରେ ହେବ ପ୍ରଚାର, ଦେଖିବଟି ନାରୀ ନର। ଆମର ଯଶ ରାଶିରେ, ଆମର ଯଶ ରାଶି ଦେଖିଣ ସର୍ବେ ହୋଇବେ ମହା ଖୁସିରେ, ଆମର ଯଶ ରାଶି। ସଖୀ। କାଁ ହେଲା ଗୋ? ଦେଖ, ଇନୁ ଆମେ ଗୁଟେ ଝାମୁ ଯାତ୍ରା କରବାର୍‌କେ ପଡ଼ବା। ସବୁ ଦେବଗଣ ମାନଙ୍କୁ ମୁଇଁ ନିମନ୍ତ୍ରଣ କରିଦେଇଛେଁ। ଦେବଗଣ ମାନେ କେତେ ଆଶା କରୁଛନ୍। ସମସ୍ତେ ଆସିକରି ସଭାରେ ଉପସ୍ଥିତ ହେଲେନ ପାର୍ବତୀ। ଓ, ତୁମେ ପରେ ଦେବ ଦେବ ମହାଦେବ ଗୋ। ହଁ। ଦେବଗଣ କାଁ କରିବେ? ନା, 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 ତାଙ୍କର ହେତୁ ମୁଇଁ ଏ, ହେନ୍ତା ବଲବ ଯେ ହେବା ପାର୍ବତୀ? ଆଗ ହେ ଦେବଗଣ ବଏଲେ ଗୋ, ହେ ଦେବଗଣ ବଏଲେ ଆଶା କଲେ, ସବୁ ଅମୃତ ଖାଇଦେଲେ, ଲାଷ୍ଟକେ ବିଷକେ ଧରେଇ ଦେଲେ। ଶୁନ ପାର୍ବତୀ, ସେତ୍‌କି ଥିନ୍ ଗଲା ମୋର୍ ମନ ଦୁଃଖ ନାଇଁନ। ସବୁବେଲେ ବାବା ଔଷଧ। ଓ ମୋର୍ କଲିଆ ମୁହାଁ। ସେତ୍‌କି ଗଲା ମୋର୍ ମନ ସବୁବେଲେ ଔଷଧ ଅଛି। ଆଗ ପାର୍ବତୀ ବୋଲନ୍ତି ହର ଗୋ, ଯାତ୍ରା କି ହେବ ତୁମର? ବାଧ୍ୟ ହେବ। ପାର୍ବତୀ ବୋଲନ୍ତି ହର, ଯାତ୍ରା କି ହେବ ତୁମର? ଭୂତ ପ୍ରେତ ସଙ୍ଗେ ଭ୍ରମି ରହିଲ ଶ୍ମଶାନ ଭୂମି। ଅଙ୍ଗରେ ପାଉଁଶ ଗୋ, ଅଙ୍ଗରେ ପାଉଁଶ। ଯଶ ପ୍ରକଟୁଛି ଦିଗାମ୍ବର ବେଶ ଗୋ, ଅଙ୍ଗରେ ପାଉଁଶ। ପାର୍ବତୀ। କାଁ ହେଲା? ଦେଖ, ମତେ ଅପମାନ ନାଇଁ କର ପାର୍ବତୀ। ଅପମାନ କାଁ ହେଲା ହବ ତୁମେ? ସବୁ ଦେବଗଣ ମାନେ ସମସ୍ତେ ଆସିକରି ସଭାରେ ଉପସ୍ଥିତ ହେଲେନ ପାର୍ବତୀ। ହଁ, ଦେବଗଣ ମାନେ କାଁ? ଯଦି ଇନ ଝାମୁ ଯାତ୍ରା ଯଦି ଆମେ ନାଇଁ କର୍ମା, ମତେ ସମସ୍ତେ ଅପମାନ ଦେଇଦେବେ ପାର୍ବତୀ। ଖୋ, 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 ଖୋ। ସମସ୍ତେ ହସି ଦେବେ। ମୁଇଁ ନି। ମୋର୍ କଥା ଟିକେ ମାନିଯା ପାର୍ବତୀ। ମୁଇଁ ନାଇଁ ପାରେ, ନାଇଁ ପାରେ। ନାଇଁ ମାନ? ନାଇଁ ପାରେ। ଆଁ? ଏ ଖେଲାଉଲ ଖଞ୍ଜନାକି, ଏ ନାସ୍ତି ଆଉ କରନା, ଖେଲାଉଲ ଖଞ୍ଜନାକି। ଏ ଆମେ ଅଟୁ ହର୍ତ୍ତା କର୍ତ୍ତା, ଆମେ ଅଟୁ ବରଦାତା। ତିନି ଭୁବନରେ ଆମେ କରିଅଛୁ ରଞ୍ଚନା, ଖେଲାଉଲ ଖଞ୍ଜନାକି। ଏ ପିତାଙ୍କ ବଚନେ ମୁଁ ଯେ ନ କରିବି ଲଙ୍ଘନା, ଖେଲାଉଲ ଖଞ୍ଜନାକି। ପାର୍ବତୀ। କାଁ ହେଲା ଗୋ? ଇନ ବାଧ୍ୟ ଝାମୁ ଯାତ୍ରା ହେବ। କାଁ ହେଲା ଯେ? ଦେଖ, ସମସ୍ତେ ସଭାରେ ଉପସ୍ଥିତ ହେଲେନ। ଇନ ବାଧ୍ୟ ଝାମୁ ଯାତ୍ରା ଆଜି। ନାଇଁ ହେଲେ କାଁ ହେବା? ହେବ। ତୁମେ ଗୁଟେ କିଏ? ତୁମେ କାଁ ହେଲା ଯେ ମନା କରବ? ମୁଇଁ କେତେ ଔଷଧ କରି ତମକୁ ମୁଇଁ ଡାକଲି, କେତେ ଦେଖ ସଭାରେ ଉପସ୍ଥିତ ହେଲେନ ମୋର ଦେବଗଣ ମାନେ। ଇହାଦେ ତୁମେ ଯଦି ନାଇଁ ବଲବ, ଏ ମୋର ଦେବଗଣ ମାନେ ମତେ କାଁ ବଲବେ? ଏ କଥା କିଏ ଶିଖାଲା? କିଏ ଶିଖାବା? ମୋର ବାପାରେ ପୂର୍ବରେ କହିଥିଲେ ପାର୍ବତୀ। ସତେ? ହେ ବାବୁ ଶିବ, ମର୍ତ୍ତ୍ୟମଣ୍ଡଳକେ ଯାଇକରି ଝାମୁ ଯାତ୍ରା ବୀକ୍ଷଣ କରବ ବୋଲିକରି କହିଥିଲେ। ମୋର ବାପା କହିଛନ୍। କହ କାହାଠାରୁ କଥା ଶିଖିଲ, ଶିଖିଲ ନାଥ ଜାଣ ନା। ଆରେ, ମୋ ଠାନୁ। ବାଧ୍ୟ ହେବ। କର ଶ୍ମଶାନରେ ବାସ, ନୀତି ଦିଗମ୍ବର ବେଶ, ନୀତି ଦିଗମ୍ବର ବେଶ। ଖାଇଲ ଗଞ୍ଜାଇ। ହଁ, ମୁଇଁ ଗଞ୍ଜାଇ ଖାଇଛେଁ, ଆଫୁ ଖାଇଛେଁ, ଆର୍ ଯଖା ହେଇକରି ଏତ୍କି ଲୋକକେ ଡାକୁଛେଁ। ନାଇଁ କେଁ? ଆଗ ଦେଖୁଛ କେନ୍ତା ପିଟୁଛନ୍ ଯେ? ନାଇଁ, ନାଇଁ, ମୁଇଁ ଗଞ୍ଜାଇ ଖାଇକରି, ଯଖା ବଝା ହେଇକରି ଏତ୍କି ଲୋକକେ ଡାକୁଛେଁ। ରେ ମା। ଦୁସରା କଥା ନାଇଁ କହେବ ପାର୍ବତୀ। ହଁ। ରେଶମି ବୋଲେ ମାନେ କାଣା ଗଞ୍ଝିଆ କେଁ? ମତେ ଗଞ୍ଝିଆ ବୋଲବେ? ହଁ, ହଁ। ତୁଇ ବି ଶିଖା ସୁଖା ଗୋ। ଆଗ ଦେଖ କେନ୍ତା ପିଟୁଛ ରେଶମି ହେଇକରି ଯେ। ଖାଇଲ ଗଞ୍ଜାଇ, ଧୂଆଁ ଚିତ ଭୋଲନାଥ ଜାଣ ନା। ଆଗୋ ବୃଷଭ ବାହନେ ଚଢ଼ି ତିନି ପୁରେ ଦିଅ ଧାଡ଼ି, ତିନି ପୁରେ ଦିଅ ଧାଡ଼ି। ବଡ଼ ଲୋକ ସୁତ ହୋଇ, ବଡ଼ ଲୋକ ସୁତ ହୋଇ, ଏଠାରେ ଜଣା ପଡ଼ି। ଆରେ ସମସ୍ତେ ଜାଣିଛନ୍। ପାର୍ବତୀ। କାଁ ହେଲା? ତୁମେ ମୋର୍ କଥା ମାନବ କି ନାଇଁ? ନାଇଁ ଭାଇ। ଆଏଁ? ନାଇଁ। ଏ ଛିନ୍ନାଲି ଅଟୁ ପାର୍ବତୀରେ ନ ଛାଡ଼ିଲି ଦୁଷ୍ଟ ମତି। ପତି ପଣେ ସେବା କରି ସଭାରେ ମହତ୍ ପସାରି। ଏକି ରୀତି ତୋରରେ, ଏକି ରୀତି ତୋର। ଆଜଠାରୁ ଆମ୍ଭ ଘରୁ ହୁଅ ଦୂରରେ, ଏକି ରୀତି ତୋର। ପାର୍ବତୀ, ଯଦି ମୋର୍ କଥା ଯଦି ନାଇଁ ମାନୁଛ, ତୁମର୍ ମା ଘରକେ ତୁମେ ଚାଲି ଯାଅ। ଦରକାର ନାଇଁ ନ ଏନ୍ତା ପାର୍ବତୀ କି। ହୁଁ, ପଦା ପିଟୁଛନ୍ ମତେ। ମୁଇଁ କେବେ ହୁଡ଼େ ନାଇଁ, କୁଦେ ନାଇଁ, ସୋ ସୋ ମାଡ଼ ଖାଉଛେଁ। ହୁଡ଼ବାର ଜହ ହଉଛେ। ଏତ୍କି ଲୁକେ ଯଦି ଅପମାନ ଦଉଛ। ଶୁନଲ ନ ମୋର୍ ଟଣା କହ ତ। କେବେ ଗାଡ଼ୁସା ବୋଲିନ କେଁ? ଗୟା ବଇସିଆ ବୋଲିନ କେଁ? ଜହ କହୁଛ, ଜହ କହୁଛ। ମତେ ସୋ ସୋ କେତେ ମାଡ଼ ଦଉଛ। ତୁମେ କାଁ ବୋଲୁଛ କହ ତ? କାଁ ବୋଲୁଛ କହ? ତୁମେ ହଁ କି ନାଇଁ କହ? ନାଇଁ। ତୁମେ ଦରକାର ଚାଲି ଯାଅ। ଦରକାର ନାଇଁ ନ। ହଏ। ହଁ। ମୁଇଁ କାଣା ଉଦିଲିଆ ଆଇଛେଁ, ପଲେଇ ଯିମି? ଇଟା ଶିକ୍ଷା। ଶିକ୍ଷା, ଇଟା ଶିକ୍ଷା। ନାଇଁ, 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 ନାଇଁ। ମୁଇଁ କାଣା କେନକେ ଚୁରେଇ ଯାଉଛେଁ ଭାଇ? କହ ତ, କେତେ ତାମାନେ ଦେଖ, କେତେ ମୋର ଭକ୍ତମାନେ ସମସ୍ତେ ଆସିକରି। କିଏ ଚୋର ବୋଲା ତମକୁ? ଚୋର ବୋଲି ଭାଇ ମୁଇଁ? ଜହ କହୁଛ, ଚୁରନୁ ବାପ କହୁଛ। ମୁଇଁ କାଣା ଅନ୍ୟାୟ କରୁଛେଁ ଭାଇ ଇଟା? ମୋର୍ ବାପାର କଥା ମାନିକରି ଗୁଟେ ଝାମୁ ଯାତ୍ରା କରୁଛେଁ। ପର ଗଞ୍ଜୁଆ। ଏ ଗାରିମା କେତେ କରୁଛୁ ରେ, ସଭାରେ ଆମକୁ ବାଛୁ। ବାଛମି, ଆର୍ କହେମି। ନାକ ବାଲ କାଟି ତୋର ଛାଡ଼ି ଆସିବି ଝାଡ଼ର। ଖାରମାଖୁ, ଆଗୋ ଖାରମାଖୁ। ଆରେ ନଟି, ଆରେ ନଟି, ତୋର ପଠାଇବି ଆଣ୍ଠୁ ଗଣ୍ଠି, ଆରେ ନଟି। ଦରକାର ନାଇନ, ଦରକାର। ମୁଇଁ ବି ଘାଟି ଦେମି। ଦରକାର ନାଇନ। ଏନ୍ତା ପାର୍ବତୀ ଦରକାର ନାଇନ, ତୁମେ ପଲ। ମୁଇଁ ବି ଛଡ଼େଇ ଦେମି ସବୁ। କାଣା ମତେ ନିଶା ଉତରି ଯିବା। ମୋର୍ କାଣା ଛଡ଼ାବ, ଛଡ଼ ତ। ଛାଡ଼ି ଯିବ, ଛାଡ଼ି ଯିବ। ମୋର୍ ଛଡ଼ଉଛି। ମୋର୍ ଛଡ଼ଉଛି। ନିଶ୍ୱାସ ପଡ଼ବା, ମୋର୍ କନ୍ଦନା ପଡ଼ବା। କିଛୁ ନାଇଁ ପଡ଼େ ତୁମର, କିଛୁ। ତୁମେ ବହୁତ ବଦମାସ ଅଛ। ଜାଣିଛ କି ନାଇଁ? ଦେଖୁଥ। ହଁ। କେନ୍ତା ହେବ ଦେଖୁଥ। କାଣା ହେବ? ଛାଡ଼ି ଯିବ, ଛାଡ଼ି ଯିବ। ମୋର୍ ଛଡ଼ଉଛ। ତୁମ ଟେକ କଥା ମହାଦେବ ଛାଡ଼ି। ଆଗୋ ସାହୁକାର ଘରେ ନ ରହେ ତୋଠାରେ ଛାଡ଼ପତ୍ର ମତେ ଦେ ଯା। ଆରେ ଦରକାର ନାଇନ, ଛାଡ଼ପତ୍ର ଥିନ୍ କାଣା ଅଛେ? ବାବା ଯେନ୍ଟା କହି ଦଉଛେ ସେଟା ପଥରର ଗାର ଆଏ, ଜାଣିଛ କି? ତୁମେ ଚାଲି ଯାଅ, ଲେଖା ପଢ଼ା ଥିନ୍ କାଣା କାଣା ଅଛେ? ମୁଇଁ ତ ପଇସା ମୁଡ଼ି ହେଇଛେ, ଲେଖା ପଢ଼ା ସେ। ଦରକାର ନାଇନ, ଚାଲ। ଗୋ। ହଁ। ଉଶାସ ହଉଛ? ଆରେ ତମକୁ ମୋର ଦରକାର ନାଇନ, ଖାଲି ମୋର ଭକ୍ତ ମାନେ ଖାଲି ଥାଉନ୍। କୈଲାସର ଥାନା ନେ ଭରି ଦେମି। ହୟ, ହୟ, ହୟ। ସାହୁକାର ଘରେ ନ ରହେ ତୋଠାରେ ଛାଡ଼ପତ୍ର ମତେ ଦେ ଯା। ଦରକାର ନାଇନ। ଡିଭୋର୍ସ କର। ଦରକାର ନାଇନ, ଚାଲି ଯାଅ। ହାଜି ପୁସି ନି ପାରବ, ଆରୁ ୟାର ସାଲ୍ କହେବ। ନାଇଁ ଗୋ, ହେନ୍ତା ପିଟସନ୍ କଲ। ଆଗୋ ସାହୁକାର ଘରେ ନ ରହେ ତୋଠାରେ ଛାଡ଼ପତ୍ର ମତେ ଦେ ଯା। ଦରକାର। ନହୁ ପଛେ ଘର ତୋହର ମୋହର। କେନକେ ଯିବ, କେନକେ ଯିବ? ପଚରା ତ। କେନକେ ଯିମି? ଖୋ, ମୋର୍ ନା ବାଠାର କେହି ନାଇନ। ମୋର୍ ମା ଘରେ ଯିମି। ମୋର୍ ମା ଘରେ ଗଲେ 3 ଦିନ ରହେମି। କାଁ କରମି, ଫେନ୍ ଆଇମି। 3 ଦିନ ଲାଗି ଚାଲି ଯାଅ। ପାଗଲ ହେଇଯିବ। ସବୁଦିନ ଲାଗି। ମୁଇଁ 3 ଦିନ ହେଲା ବୁଢ଼ା ପାଗଲ ହେଇଯିବା। ଆରେ ପାର୍ବତୀ ମୋର୍ ସାଙ୍ଗେ ରହେବାର କଥା ନାଇଁ ନ। ଆରେ ନଉ ପଛେ ଘର ତୋହର ମୋର, ନଉ ପଛେ ଘର ତୋହର ମୋର, ମୋର୍ ମା ଘରେ ଦିନ ଯିବ। ଆଗୋ ବନ୍ଧୁଆ, ଆଗୋ ବନ୍ଧୁଆ। ଦରକାର ନାଇଁ ନ, ତମର ମା ଘରକେ ଚାଲି ଯାଅ। ଏ ବାବୁ ମାନେ, ଆସ ତ ରେ, ଆସ। ଦେଖ।